ଇ ବୁଆ, ଇ ରାଜକୋଟ ନି ଯିବାର ତ ରେ। ତ ହ୍ୟାଲୋ ଭିଉଅର୍ସ, କେନ୍ତା ଅଛ? ଚାଲ ବ୍ଲଗ୍ ଲେଭେଲ ସୌରଭୀର ଡ୍ରେସ୍ କେତେଟା ଦେଖ। ଆରେ ସିଙ୍ଗାରୀ ଯାଏସି କଳାହାଣ୍ଡିର ବାଜନାରେ ତାଇ ତାଇ। ଜୋର ବର୍ଷା ହେଲା କେ ସଭେ ଠିଆ ହେଇଥିଲେ। ଆର୍ ଭିଡିଓ ଦେଖ, ମୁଇଁ କେତେ ଦୂରେ ଥାଇକରି ଭିଡିଓ କରୁଛେଁ, ତମକୁ ଦେଖାମି ବୋଲି ଯେ ଜାନି ପାରୁଥିବ ଏଇ ଭିଡିଓରୁ। ଆଜି ହେଲା ନେକ୍ସଟ ଡେ, ଆର୍ ଆଜି ସ୍କୁଲ ନେ ଭଲ୍ କାମ ଗୁଟେ କରବାର୍ ଲାଗି ସୁଯୋଗ ମିଳିଗଲା। ତ ଇ ଆମର ପାରା ଭାଇ ଆଜି କେନେ ଔଷଧ ଝିଟଲା ଧାନ ଧୁନି ଖାଇକରି ଭାଙ୍ଗ ଖାଇଲା ଲେଖା ହଉଛନ୍। ତ ତାକେ ଧରିକରି ମୁଡ୍ ଟିକେ ଧୁଇ ଦେଇଛେଁ ଆର୍ ଖାନା ଟିକେ ଦେଇଛେଁ। ବିଚରା ଉଡି ପାରବା ଲେଖା ଲାଗୁଛେ। ଛନେ ଗଲାକେ ଦେଖିନି ଯେ ସତେ ଉଡି ଯାଇଥିଲା ନ। ବାକି ଇ ପିଲାମାନଙ୍କର କାରନାମା ଦେଖ, ତାଙ୍କର ଫୁଟବଲ ଫିଲ୍ଡ ସଜାବାର ଲାଗି ଗେଠି ମାନେ ଆନଲେ ଆରୁ ଇନେ ରାସ୍ତା ହେବା ବୋଲି ପକେଇଦେଲେ ଆରୁ ଧୂପ କାଠି ବି ଲଗେଇଛନ୍। ଦେଖୁଛ କାଁ, ଶୁଭ ଉଦ୍ଘାଟନ ବି ହେଇଗଲା। ଗାଡି ଚଢାମୁ ପରେ ଇନେ ମୁଇଁ ଘର ଫିରଲା ପରେ ପଲେଇ ଆଇଛୁଁ ରିତୁ ଘରକେ। ଆଜି ଇ ଘରନେ ଖାନା ପିନା ହେବା ବୋଇଲେ ଯେନ୍ତା ମାହାଲିଆ ମିଲଲେ ନି ଛାଡୁ ବୋଲିକରି ପଲେଇ ଆଇଛୁଁ। ଇଆଡେ ଯେ ରିନୁ ବେଟା ସୁହାନୀର ଗାଡି ବସବାର ନେ ମସଗୁଲ। ଆରୁ ଇ ପିଲା ଆମେ ଏବେ ପଲେଇ ସାରଲା ଆନିଦେଲା ମିଠା ଖାଇମି ବୋଲି କେନ୍ତା ଦାଁତ ଦେଖଉଛେ ଦେଖୁଛ କାଁ? ରିନୁ ବେଟା ଯେ ତାର ଦାଦାକେ ଆମର ଲାଗି ଏତେ ଖର୍ଚ୍ଚା କଲ ବୋଇଲା ଆରୁ କୁରକୁରେ ଥି ପାଇଲା ପଇସା ସବୁ ଦେଇଦେଲା। ତାପରେ ଆମେ ବି ଆରୁ ନି ରହିନ। ଏନ୍ତା ମେଘ ଦେଖିକରି ପଲେଇ ଆଇନୁ ଘରକେ। ଆରୁ ନୂଆ ମୁଭିଟେ ବୋଇଲାକେ ଡାଉନଲୋଡ ମାରିକରି ଦେଖୁଛୁଁ ସଭେ। ଆମର ରିନୁର ବେଟାର ଟିଭି ଦେଖା ତ ବୁଆ ଗୋ, ସତେ ସବୁ ବୁଝୁଛେ ବଲବ। ତାପରେ ଆଜି ନେକ୍ସଟ ଡେ, ରିନୁ ବେଟା ଖାଇକରି ରିଆକ୍ସନ ଦଉଛନ୍ କେନ୍ତା ଟେଷ୍ଟ ଥିଲା ଯେ। ଆର୍ ବେଲବୁଡାକେ ବୁଲି ଯାଇକରି ରିନୁ ଆର୍ ମୁଇଁ ହ୍ୟାପି ବାର୍ଥଡେ ମନାଲୁ। Happy birthday to you. ଘର ଫେରି କରି ରାତି ସଭେ ଶୋଇଲା ପରେ ପ୍ୟାକିଂ ଆରମ୍ଭ କରିଦେନି। ଛତାଟେ ବି ଧରିଥେସି, ଭେଲ ବର୍ଷା ହେବା ବୋଲି ଭାବନି। ବୁଆ ଗୋ, ଯେତେ ଓଜନ ଅଛେ ଯେ ନି କହନ, କେନ୍ତା କରି ବୁହିସି ଯେ ଇଟା। ଠିକ୍ ଅଛେ, କେନକେ ଯିମି ଯେ ନେକ୍ସଟ ବ୍ଲଗରେ ଦେଖବ। ତ ସେ ସମୟ ତକ୍ ସବକୁ ବାଏ।